କହେମି। ତ ସମସ୍ତଙ୍କୁ ନମସ୍କାର ଫ୍ରେଣ୍ଡ, କାର ଡ୍ରିମ୍ ସକ୍ସେସଫୁଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଗୋଟେ ଭିଡିଓରେ ଆସିଥିବାରୁ ବହୁତ ବହୁତ ଧନ୍ୟବାଦ। ଆଜି ଆମେ ଆସି ଯାଇଛୁ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଆଉ ଗୋଟେ ନୂଆ ଭିଡିଓ ନେଇକରି, ମା ଭବାନୀ ମୋଟର। ତ ଇନେ ବି ବେଶୀ ଗାଡ଼ି ନାଇନ, ବହୁତ କମ୍ ଅଛି। ଯେତେ ବି ଗାଡ଼ି ଅଛି ଦେଖୁନ୍, ଗାଡ଼ିର ହଁ, ଭଲ ଅଛି ନାଇଁ? ଡିଟେଲ୍ସ ଆମେ ସେଟା ଦେବୁ। ତ ଓନର ଆମ ସାଙ୍ଗେ ଅଛନ୍, ପଚରା ଉଚରା କର୍ମା। ତ ନମସ୍କାର ଆଜ୍ଞା। ନମସ୍କାର ଭାଇ। ଭଲ ଅଛନ୍? ଠିକ୍ ଅଛି, ଆପଣ କେନ୍ତା ଅଛନ୍? ତ ଆଜ୍ଞା, ଏଇ ଲୋକେସନଟା ଟିକେ କହିଦିଅ। ଏଟା ଆମର ସମ୍ବଲପୁର ରୋଡ, ହେଲା, ଇଣ୍ଡିଆନ ପେଟ୍ରୋଲ ପାଖେ ଆମର ସୋରୁମଟା ଅଛେ, ହଁ। ନିୟର DCB bank, ହଁ। ହେଲା, ସମ୍ବଲପୁର ରୋଡ। ତ ପହଲା ଆମର ପାଖେ କାଣା ଅଛି? ଏଟା ଆର୍ଟିକା ନା? ଏଟା ଅଛି, ଆର୍ଟିକା ଆଭେଲେବଲ ଅଛି। ହଁ। ନୂଆ ଗାଡ଼ି, ହଁ। 2024ର ଗାଡ଼ି, ଜାନୁଆରୀର ଗାଡ଼ି। ଠିକ୍, ଠିକ୍। ଆସୁନ୍, ଇଣ୍ଟେରିୟର ଦେଖିଦେମା। 2024, କେତେ ନମ୍ବର? ଫାର୍ଷ୍ଟ ଓନର ଆଜ୍ଞା। First owner. କେତେ ଚଲୁଛେ? ଥାଇ ଚଲବା। ଏଟା ଚଲିଛେ ମାତ୍ର 12,000। 12,000 ତ ଚଲୁଛେ? ମାତ୍ର 12,000, ସିଙ୍ଗଲ ଓନର ହେ, ହଁ। ହେଲା। ମାଇଲେଜ 14-15 ରହୁଛେ। ଆଚ୍ଛା। ହେଲା। Hybrid engine. ଆମର ପ୍ରାଇସ୍ ଅଛେ 10 ଲାଖ। 10? ହଁ, ସ୍ମଲ୍ ନେଗୋସିଏସନ ଅଛେ। ନେଗୋସିଏସନ କିଛିଟା ହଁ, ହେଇଯିବା ନାଇଁ? କିଛିଟା ହେଇପାରବା। ଠିକ୍, ରିଫାଇନାନ୍ସ ବି ଆମର ଆଭେଲେବଲ ଅଛେ। ରିଫାଇନାନ୍ସ ହେଇଯିବା। ରିଫାଇନାନ୍ସ ବି ଆଭେଲେବଲ ଅଛେ। ଆଚ୍ଛା, ଡିପି କେତେ ଲାଗବା? 2.5ରୁ 3 ଲାଖ ଦେଇଦେଲା, ଗାଡ଼ିଟା ଆମର କଷ୍ଟମରକେ ଦେଇପାରମା ଆମେ। ଠିକ୍। ଠିକ୍ ଅଛି। ତ ନେକ୍ସଟ ତାପରେ ଆମର ଅଛି ଏଇଟା କାଣା? ସୁଇଫ୍ଟ। କଣ ଏଟା ଡିଟେଲ୍ସ କାଣା ଅଛି କି? ଏଟା ହଉଛେ ଖାଲି ପ୍ଲେନ୍ ସୁଇଫ୍ଟ, 2018 ମଡେଲ, ନଭେମ୍ବର 2018, ଆଚ୍ଛା। ସିଙ୍ଗଲ ଓନର, 52,327 କିଲୋମିଟର ଚଲିଛେ। ଆଚ୍ଛା। ହେଲା, ଗାଡ଼ିର ଚାରି ଟାୟାର ପ୍ଲସ୍ ଷ୍ଟେପନି ସବୁ ଓକେ ଅଛେ। ଆଚ୍ଛା। ଗାଡ଼ିରେ କିଛି ଖର୍ଚ୍ଚା ନାଇଁ ନ ଫିଲହାଲ। ଏଟା ବି ଆମର ରିଫାଇନାନ୍ସ ଆଭେଲେବଲ ହେଇଯିବା। ହେଇଯିବା। 1.5ରୁ 2 ଲକ୍ଷ ଦେଲେ କଷ୍ଟମର ଗାଡ଼ିକେ ନେଇ ପାରବେ। କେତେ ସେ ପ୍ରାଇସ୍ ବୋଇଲେ? 4,90,000। 4,90,000। ଏଟା ବି ସ୍ମଲ୍ ନେଗୋସିଏସନ। ଇଣ୍ଟେରିୟର ଟିକେ ଦେଖନ୍ତୁ। ଦେଖିଦଉନ୍ ଇଣ୍ଟେରିୟର। ସାଡ଼େ ମତେ ସାଡ଼େ। ତ ଇଣ୍ଟେରିୟର କଣ୍ଡିସନ ଦେଖି ପାରୁଥିବେ। ଏଟା ହଉଛି ସୁଇଫ୍ଟ ନାଇଁ? ଚାରିଟା ଯାକ power window, power steering. Power steering, ଦୁଇଟା ଏୟାର ବ୍ୟାଗ। ଗାଡ଼ି ସବୁ ପୁରା ରନିଂ କଣ୍ଡିସନ। ରନିଂ କଣ୍ଡିସନ ଅଛି। କାମ କବାର କିଛି କିଛି ଖର୍ଚ୍ଚା ଫିଲହାଲ ନାଇଁ। ବାସ୍। ନା ଲାଗେ ନାଇଁ। ତାପରେ ଅଛି ଆମର ପାଖେ ତାପରେ ଅଛି ସେଇ ମାରୁତି କମ୍ପାନୀର ୱାଗନର ଅଛି ଆଜ୍ଞା। ଏଟା ବି ସିଙ୍ଗଲ ଓନର। ଆଚ୍ଛା। 84,000 ଚଲିଛେ। ଆଚ୍ଛା। ଆଉ ଗୁଟେ ଆଡଭୋକେଟ ରଖିଥିଲେ ଏଇ ଗାଡ଼ି। ଓକିଲ ଆଜ୍ଞାଟେ ରଖିଥିଲେ, ତାକର୍ ନୁ ଉଠେଇଛୁ। ହେଲା। କେତେ ଚଲୁଛି ଏଟା? 84,000। 84। ହଁ। ଆପଣ ଦେଖିଦଉନ୍। ଇଣ୍ଟେରିୟରଟା ଦେଖିଦଉନ୍। ଏଟାର ପ୍ରାଇସ୍ ଅଛେ, ଆଜ୍ଞା, 2,90,000। 2,90,000। ଏଟା ବି ରିଫାଇନାନ୍ସ ଆଭେଲେବଲ। ଆସିଲେ କିଛିଟା ଅନ୍ ଟେବୁଲ ନେଗୋସିଏସନ? ବାସ୍, ଅନ୍ ଟେବୁଲ ନେଗୋସିଏସନ। ହେଇଯିବା, ନାଇଁ? କଥାବାର୍ତ୍ତା ହେମା। କ୍ୟାସରେ ନେଲେ ଭଲ୍, ରିଫାଇନାନ୍ସ କଲେ ଭଲ୍, ଆମର ଫାଇନାନ୍ସ ଟିମ୍ ବି ବସିଛନ୍। ଡିପି ଲାଗିଯିବ? ଡିପି 1,20,000 ଦେଲେ ବି ଆପଣ ନେଇ ପାରବେ। ଆଚ୍ଛା। ଠିକ୍ ଅଛି। ତାପରେ ଏଇଟା ନେକ୍ସଟ କାଣା ଅଛି? ଏଇଟା ନେକ୍ସଟ ଅଛି ଆମର ଟାଟା ଜେଷ୍ଟ। ଆଚ୍ଛା। ଏଇଟା ହଉଛି ଡିଜେଲ ଭେରିଏଣ୍ଟ। ଡିଜେଲ। ବାକି ଯାହା ଦେଖୁଥିଲେ ପେଟ୍ରୋଲ, ହଁ। ଏଇଟା ହଉଛି ଡିଜେଲ ଭେରିଏଣ୍ଟ। ଠିକ୍ ଅଛି। ଏଟା ଡିଟେଲ୍ସ କାଣା ଅଛି? ଆସୁନ୍, ଡିଟେଲ ଦେଖିଦେମା। ଆସୁନ୍। କେତେ ଚଲୁଛେ ଗାଡ଼ିର? ଏଟା 65,000 ଚଲିଛେ। ଆଚ୍ଛା। 65,000 ଚଲିଛେ। 4,30,000 ଆମର ପ୍ରାଇସ୍ ଅଛେ। ଏଟା ବି ଫାର୍ଷ୍ଟ ଓନର ହେ। 2019 ମଡେଲ। 2019 model. Single owner. Single owner. Diesel sir, ଏଟାର ମାଇଲେଜ ମିନିମମ୍ 24ରୁ 25। 24ରୁ 25। ହଁ। ଆସିଯିବା। ଡିଜେଲରେ। ହଉ। ଆଚ୍ଛା, ଟେଷ୍ଟ ଡ୍ରାଇଭ୍ ବିଷୟରେ କାଣା କାଣା ଅଛି? ଟେଷ୍ଟ ଡ୍ରାଇଭ୍ ଯଦି ଜଣେ ଏନି ମୋମେଣ୍ଟ ଯେତେବେଲେ ବି କଷ୍ଟମର ଆଇଲେ ଆମେ ଟେଷ୍ଟ ଡ୍ରାଇଭ୍ ଦେଇ ପାରୁଛୁ। କିଛି ଅସୁବିଧା ନାଇଁ। ତେଲ ଥିବା। ଗାଡ଼ି ନଉନ୍ ନି ନଉନ୍ ହେନ୍ତା କିଛି ନାଇଁ ନ। ହଁ। ମୁଇଁ ତ ନିଜେ ଚଲେଇକି ଯାଉଛେଁ। ହଁ। ଆଜ୍ଞା ମାନକେ ସାଇଡ୍ ରୋଡ ବି ଚଲାବା ଲାଗି ଦଉଛେଁ। ଆଚ୍ଛା। ଗାଡ଼ି ନଉନ୍ ନି ନଉନ୍ ଟେଷ୍ଟ ଡ୍ରାଇଭ୍ ଲାଗି ମତେ କାହାକେ ମନା ନାଇଁ ନ। ଠିକ୍ ଅଛି। ତାର ଯେତେବେଲେ ଡିଏଲ ଥିବାର କଥା ନା? ଆଜ୍ଞା? ଡିଏଲ ଥିବାର କଥା। ହଁ, ଡିଏଲ ଥିବାର କଥା। ଆଜିକାଲି ପ୍ରାୟ ସବକର ଡିଏଲ ରହିଯାଉଛେ। ହଁ। ଠିକ୍ ଅଛି। ଠିକ୍ ଅଛି। ତାପରେ କଷ୍ଟମର ପସନ୍ଦ ହେଲା ପରେ ଆଉ ଗାଡ଼ି ଡକୁମେଣ୍ଟେସନ ଚାଲିଛେ। ମେକାନିକ ନେଇକିରି ଆସିବେ। ମେକାନିକ ନେଇକିରି ଆସୁଛନ୍, ତାକର ନିଜର ଡ୍ରାଇଭର ନେଇକି ଆସୁଛନ୍, ଦେଖୁଛନ୍ ପୁରା ସବୁ। ହଁ। ଆଉ ତାପରେ ଗୁଟେ କଥା ସବକନୁ ଇମ୍ପୋର୍ଟାଣ୍ଟ ଜିନିଷ ହେଲା ଆଜ୍ଞା, ହଁ। ଆମେ ବି ଯେନ୍ ଗାଡ଼ି ଉଠଉଛୁ କଷ୍ଟମର ପାଖୁ, ଠିକ୍, ଆମେ ହେନ୍ତା ନି ଆନୁ, ଆମେ ବି ମେକାନିକ ନେଇକି ଯାଉଛୁ। ହଁ। ରନିଂ କଣ୍ଡିସନ ଅଛି, କେନ୍ତା କାଣା ଟାୟାର ୱାୟାର ସବୁ ଦେଖା ହଉଛେ, ହଁ। କଣ୍ଡିସନ ଠିକ୍ ଥିଲେ। ହଁ, ଆମେ ଗାଡ଼ି ଟାୟାର କଣ୍ଡିସନ ପାଖାପାଖି ଭଲ ଅଛି ନା? ସବୁ ପୁରା ନୂଆ ଅଛି। ପୁରା ନ୍ୟୁ ଅଛି, ଟାୟାର ମାନେ ନ୍ୟୁ ଅଛି। ଦେଖିପାରୁଥିବେ। ଦେଖିପାରୁଥିବେ। ତ ଯେନ୍ ଭାଇ ମାନକେ ବି ଗାଡ଼ି ନେବାର ଅଛି, ମେକାନିକ ନେଇକରି ଆସୁନ୍, ଗାଡ଼ି ପୁରା ଚେକିଂ ଫେକିଂ କରିକି ନଉନ୍। କେନ୍ତା ବୋଲେ ପରେ କିଛି ଏଇଟା ଇସ୍ୟୁ ହେବାର ନାଇଁ ନ। ତାପରେ ନେକ୍ସଟ ଅଛି ଆମର ପାଖରେ 1 ନମ୍ବର ଅଛି ଏଇଟା। ଇନୋଭା। ଇନୋଭା। ହଁ। ଇଟାର ଡିଟେଲ୍ସ କାଣା ଅଛି ଆଜ୍ଞା? ଟାୟାର କଣ୍ଡିସନ ଦେଖିପାରୁଥିବେ, ଟାୟାର କଣ୍ଡିସନ ଏକ ନମ୍ବର ଅଛି। ଏଇଟା OR number Innova ଆଜ୍ଞା। ଆଚ୍ଛା। ଆଉ ତାର ଟାଇମ 2011ର ଟପ୍ ମଡେଲ, VDI diesel ବାଲା। ଆଚ୍ଛା। ହେଲା, ଏଟା ବି ସିଙ୍ଗଲ ଓନର ହେ। 1.5 ଲକ୍ଷ ଚଲିଛେ। ଆଚ୍ଛା। ଆଉ ଟୋୟୋଟା ଇଞ୍ଜିନ କଥା ତ ଜାନିଛନ୍। ହଁ। ହଁ, ବିଶେଷ କିଛି 1.5 ଲକ୍ଷ ବି ତାର ଲାଗି କିଛି ନାଇଁ ସେ। ହଁ। ଆଉ ଏଟା ସିଙ୍ଗଲ ସିଙ୍ଗଲ ସିଟ୍ ଅଛି। ସିଙ୍ଗଲ ସିଙ୍ଗଲ ସିଟ୍ ଅଛି। ଟୋଟାଲ ସବୁ ସିଟ୍ କେ ସବୁ AC connect ହେଇଛି। ଆଚ୍ଛା। ହେଲା। ସବୁ ରନିଂ କଣ୍ଡିସନ। ଇଣ୍ଟେରିୟର ଦେଖୁନ୍, ହଁ, AC oil ଅଛି, ମ୍ୟୁଜିକ ସିଷ୍ଟମ। ଏଟା କେତେ ନମ୍ବର ଓନର ବୋଇଲେ? ଏଟା ବି ଫାର୍ଷ୍ଟ ଓନର ଆଜ୍ଞା। First owner. ହଁ। ବାକି OR number ଏଟା। OR number ଅଛି। ହଁ। କେତେ ଟଙ୍କା ବୋଇଲେ କି ଆଜ୍ଞା? ଏଟା ସାର୍ 3,70,000। ଆସିଲେ କିଛିଟା ଅନ୍ ଟେବୁଲ? ହଁ, ସିଓର, ସିଓର। ସବୁ ଗାଡ଼ିରେ ଆମର ଅନ୍ ଟେବୁଲ ନେଗୋସିଏସନ ଅଛି। ଆଚ୍ଛା। ଠିକ୍ ଅଛି। DP କେତେ ଲାଗବା? ଫାଇନାନ୍ସ ହେବା? ସାର୍, ଦେଖୁନ୍, ଏଟା ଯେହେତୁ 11-12 ବରଷ ହେଇଗଲା ଗାଡ଼ିକେ, ଏଟା କ୍ୟାଶ ରେ ଯିବା। କ୍ୟାଶ ରେ। ଆମର ଫାଇନାନ୍ସର ମାନେ ଯେନ୍ ଅଛନ୍, ସେମାନେ ପ୍ରାୟ 10 ବରଷ ଇଏ ଦଉଛନ୍। ଠିକ୍ ଅଛି। ଆଉ ଆମର ଆଉ ଗୋଟେ ପୁରା ନ୍ୟୁ ଗାଡ଼ି ଅଛେ, ଯେନ୍ଟା କି ସେଣ୍ଟ୍ରୋ ଅଛେ। ସେଣ୍ଟ୍ରୋ। ଏ ଭାଇ, ଏଇଟା ଘିଚ ତ, ଏ ବୁକ୍ କେ ଘିଚି ଦିଅ। ହଁ, କାଢ଼ି ଦିଅ, କାଢ଼ି ଦିଅ, କାଢ଼ି ଦିଅ। ଆସୁନ୍ ଇଆଡ଼କେ ଆସୁନ୍। ଚାବି ଦିଅ ତ। ଚାବି ଦିଅ। ହଁ। ଚଲବା ଆଜି। ଇଟାର ଡିଟେଲ୍ସ କାଣା ଅଛି? ସେଣ୍ଟ୍ରୋ ନା? ଏଟା ହଉଛି ଆଜ୍ଞା ହୁଣ୍ଡାଇ ସେଣ୍ଟ୍ରୋ। ହଁ। ଆଉ 2020 ଫେବୃଆରୀର ଗାଡ଼ି। ଠିକ୍ ଅଛି। ରନିଂ ମାତ୍ର 60,000। ଏଟା ବି ସିଙ୍ଗଲ ଓନର। ହଁ। ଆଉ ପୁରା ଚାରି ଟାୟାର ନ୍ୟୁ ହେ। ଠିକ୍ ଅଛି। ଆସନ୍, ଇଣ୍ଟେରିୟର ଦେଖିବା। ଟାୟାର କଣ୍ଡିସନ ଦେଖୁନ୍। ଚલો, ଚલો। ଇଣ୍ଟେରିୟର କଣ୍ଡିସନ ଦେଖିପାରୁଥିବେ। ଗାଡ଼ି ପୁରା ରନିଂ କଣ୍ଡିସନ ଅଛେ, ନେବେ ଚଲାବେ, କିଛି ଟେନସନ ନେବାର ନାଇଁ। ଆସନ୍, ପଛକେ ବି ଦେଖିଦେମା। ଏଟାର ପ୍ରାଇସ୍ କେତେ ଅଛେ? ଏଟା 3,65। 3,65। ଆଉ ସବକନୁ ମେନ୍ ଜିନିଷ ହେଲା, ହଁ, ଗାଡ଼ିର ଆମର ଷ୍ଟେପନି ଯେନ୍ ଅଛେ ଆଜ୍ଞା, ଆର୍ ଜେକ୍, ଏଟା ଦିନେ ବି ତଲକେ ନି ଉତରିବାର ଦେ। ପୁରା ନ୍ୟୁ ଟାୟାର, ନୂଆ ଜେକ୍, ନୂଆ ସବୁ, ସବୁ କିଛି ଓକେ। ଏଟା ୟୁଜ ନାଇଁ ହେବାର। ୟୁଜ ହିଁ ନାଇଁ ହେବାର ଦେ। ଦେଖିପାରୁଥିବେ। ଏଟା ଘରେ ଘରେ ଥିଲା। ଠିକ୍। ତ ଏଇଟା ବି ଫାଇନାନ୍ସ ହେଇଯିବ ଆଜ୍ଞା? ଏଟା ବି ରିଫାଇନାନ୍ସ ହେଇଯିବ। ଏଟା ବି ସିଙ୍ଗଲ ଓନର ଆଜ୍ଞା। ହଁ। Second owner? ଇଏ ବି ସିଙ୍ଗଲ ଓନର, ଫାର୍ଷ୍ଟ ଓନର। ଓହୋ। ଯେ ନେବେ ସେକେଣ୍ଡ ହେବେ? ଯେ ନେବେ ସେକେଣ୍ଡ ଓନର ହେବେ। ଆଚ୍ଛା, ଆଚ୍ଛା, ଠିକ୍ ଅଛି। ତ ଏଇଥିରେ କେତେ DP ଲାଗିବ? ଏଟା ବି 1.5 ଲକ୍ଷ ଖଣ୍ଡେ। 1.5 ଲକ୍ଷ। ହଁ। ତ ଦେଖିପାରୁଥିବେ, ଏଇଟା ଅଛି ମା ଭଗବତୀ ମୋଟର। ମୋଟର। ସମ୍ବଲପୁର ରୋଡ। ସମ୍ବଲପୁର ରୋଡରେ ଅଛି। ପେଟ୍ରୋଲ ଦେଖେଇ ଦିଅ। ଏଇଟା ପେଟ୍ରୋଲ ପମ୍ପ ଅଛି ପାଖେ। Near DCB bank. DCB bank. Number ସବୁ ଲୋକେସନ ଡିସ୍କ୍ରିପସନ ମିଳିଯିବ ଆପଣ ମାନକେ। ସମସ୍ତେ ଦେଖିପାରୁଥିବେ, ଯାହାର ବି ଗାଡ଼ି ମାନେ ଦେଖିପାରିଲେ, ଆର୍ ଗାଡ଼ି ଯାହାର ବି ନେବାର ଅଛି, ସେମାନେ କଣ୍ଟାକ୍ଟ କରି କରି ଆଜ୍ଞା ସାଙ୍ଗେ କଥା ଲାଗି କରି ନେଇ ପାରବେ।